Hello friends, welcome back to my channel Rima Odia କିଚେନ୍‌କେ ଆପଣମାନକୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଶାଗର ଗୁଟେ ରେସିପି, ସେଟା ହେଲା ପିଆଜ ଶାଗର ଭଜା। ତ ପିଆଜ ଶାଗ ଭଜା କେନ୍ତା କରି ବନାମା ଜାଣବାର୍ ଲାଗି ଭିଡିଓକେ ଫୁଲ୍ ୱାଚ୍ କରୁନ୍, ଆଉ ରେସିପିଟା ଭଲ୍ ଲାଗଲା ବେଲେ ଭିଡିଓକେ ଲାଇକ୍, ସେୟାର, କମେଣ୍ଟ କରବାଟା ବିଲକୁଲ ନି ଭୁଲବେ। ଆଉ ଚ୍ୟାନେଲରେ ଯଦି ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲକେ ସବସ୍କ୍ରାଇବ୍ କରି କରି ପାଖେ ଥିବାର ବେଲ୍ ବଟନ୍‌କେ ପ୍ରେସ୍ କରୁନ୍ ଆଉ ଅଲ୍ ଅପସନ୍‌ରେ କ୍ଲିକ୍ କରୁନ୍, ଯାହାର ଦ୍ୱାରା ମୁଇଁ ଯେନ୍ ବି ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନଙ୍କର ନିକେ ପହେଲା ପହଞ୍ଚି ପାରବା। ତ ଚାଲୁନ୍ ଆମେ ଆମର୍ ରେସିପି ଷ୍ଟାର୍ଟ କର୍ମା। ଇନ ନେଇଛେଁ ମୁଇଁ ପାଖାପାଖି 200 ଗ୍ରାମର ଇଟା ପିଆଜ ଶାଗ, ଆଉ ଇନ ନେଇଛେଁ ଗୁଟେ ମିଡିୟମ୍ ସାଇଜର ଟମାଟୋ, ଗୁଟେ ବାଇଗନ୍, ଆଉ 8ରୁ 10ଟା ଇଟା କଖାର୍ ବଡ଼ି। ଇଟା ମୁଇଁ ଶାଗକେ ପହେଲା ବାଛି କରି ଧୁଇ ଦେଇଛେଁ। ତ ଚାଲୁନ୍ ଆମେ ଶାଗକେ, ବାଇଗନ୍‌କେ ଆଉ ଟମାଟୋକେ ଛୋଟ ଛୋଟ ପିସେସ୍‌ରେ କାଟିଦେମା ପହେଲା। ଦେଖୁନ୍, ଆମର୍ ଶାଗ୍ ସବୁ ଛୋଟ ଛୋଟ କରି କାଟି ହେଇ ସାରଲା। ଏବେ ଆମେ ବାଇଗନ୍ ଆଉ ଟମାଟୋକେ ବି କାଟିଦେମା। ଦେଖୁନ୍, ଆମର୍ ଶାଗ୍, ବାଇଗନ୍ ଆଉ ପାତଲଘଣ୍ଟାକେ ଆମେ ଏନ୍ତା କାଟି ଦେଇଛାଁ ଛୋଟ ଛୋଟ କରି। ଏବେ ଯିମା ନେକ୍ସଟ ପ୍ରୋସେସ୍‌କେ। ହେଇ ସାରଲା ପରେ ଏବେ ଆମେ ବରି ଭାଜିବାର୍ ଲାଗି ଇନ 2ରୁ 3 ଚାମଚ ଏନ୍ତା ତେଲ୍ ଦେଇଦେମା। ତେଲ୍ ଗରମ ହେଇ ସାରଲା ପରେ ଏବେ ଆମେ ବରିକେ ଦେଇଦେମା। ବରି ଟିକେ ହାଲକା ବ୍ରାଉନ୍ କଲର୍ ହେଇ ସାରଲା ପରେ ଏବେ ଆମେ କାଢ଼ିଦେମା। ଦେଖୁନ୍, ବରି ହାଲକା ବ୍ରାଉନ୍ କଲର୍ ହେଇ ସାରଲାନ। ଏବେ ଆମେ ଏଇ କଢ଼େଇରେ କାଟିକରି ରଖଲା ଶାଗକେ ଦେଇଦେମା। ଏବେ ଆମେ ବାଇଗନ୍ ଆଉ ଟମାଟୋକେ ବି ଦେଇଦେମା। ଆଉ ଭାଜି ସବୁଆଡ଼େ ଟିକେ ଭଲ୍ କରି ଆମେ ମିଶେଇ କରି ଇନ ଆମେ ଟେଷ୍ଟ ଅନୁସାରେ ନୁନ୍ ଦେମା। ନୁନ୍ ଦେଇ ସାରଲା ପରେ ସବୁ ଆଡ଼ୁ ଆମେ ଟିକେ ଭଲ୍ କରି ଏନ୍ତା ମିଶେଇ ଦେଇକରି 5-7 ମିନିଟ୍ ତକ୍ ଏନ୍ତା ଆମେ ଲୋ ଟୁ ମିଡିୟମ୍ ଫ୍ଲେମ୍‌ରେ ଆମେ କଭର୍ କରି କରି ଛାଡ଼ିଦେମା, ଯେନ୍ତା ଆମର୍ ଶାଗ୍, ବାଇଗନ୍ ଆଉ ଟମାଟୋ ଭଲ୍ କରି ସିଝି ଯିବା। 5ରୁ 7 ମିନିଟ୍ ପରେ ଏବେ ଆମେ କଭର୍ ଖୋଲିକରି ଆଉ ଟିକେ ତାହାକେ ସବୁଆଡ଼ୁ ମିକ୍ସ କରିଦେମା। ଦେଖୁନ୍, ଆମର୍ ଶାଗ, ବାଇଗନ୍ ଆଉ ଟମାଟୋଟା ସିଝି ସାରଲାନ। ଏବେ ଆମେ ତାହାକେ ଗୁଟେ ପ୍ଲେଟ୍‌ରେ କାଢ଼ିଦେମା। ଆଉ ଆମର୍ ଶାଗର୍ ଲାଗି ଛୁଙ୍କ ରେଡ଼ି କର୍ମା। କଢ଼େଇ ଗରମ ହେଇ ସାରଲା ପରେ ଇନ ଆମେ 1 ଚାମଚ ତେଲ୍ ଦେମା। ତେଲ୍ ଗରମ ହେଇ ସାରଲା ପରେ ଏବେ ଆମେ ଇନ ଅଧା ଚାମଚ ଇନ ସୋରଷୋ ଫୁଟେଇ ଦେମା। ସୋରଷୋ ଫୁଟି ସାରଲା ପରେ ଏବେ ଆମେ 10ରୁ 12 କୋଲା ଆମେ ରସୁଣଟା କୁଟି କରି ନେଇଥିମୁ, ତ ମିକ୍ସ କରିଦେମା। ଆଉ ତିନିଟା ଶୁଖା ଲଙ୍କା। ରସୁଣ ଟିକେ ହାଲକା ବ୍ରାଉନ୍ କଲର୍ ହେଇସାରିଲା ପରେ ଏଥିରେ ଆମେ ଶାଗକେ ଲଗେଇଦେମା। ଶାଗକୁ ସବୁଆଡ଼ୁ ଆଉ ଆମେ ଯେନ୍ ରଖିଥିମା, ଆମେ ବଡ଼ି ଯେନ୍ ଭାଜି କରି ରଖିଥିମା, କଂସାର ବଡ଼ି, ତ ଏବେ ବଡ଼ିକେ ଆମେ ଟିକେ ଟିକେ ଏନ୍ତା ଗୁଣ୍ଡ କରିଦେମା ଏଇଟା। ତ ଦେଖୁନ୍, ଏନ୍ତା ସବୁ ବଡ଼ିକେ ଏନ୍ତା ଗୁଣ୍ଡ କରି କରି ଏବେ ଲାଷ୍ଟକେ ଆମେ ବଡ଼ିକେ ଆଡ଼୍ କର୍ମା। ଦେଖୁନ୍, ଆମର ପିଆଜ ଶାଗ ଭଜା କେତେ ସୁନ୍ଦର ହେଇକରି ରେଡି ହେଲା। ଇଟା ଗରମ ଗରମ ଭାତ ସାଙ୍ଗେ ବି ଖାଇ ପାରବେ, ପଖାଲ ଭାତ ସାଙ୍ଗେ ତ ତାର ଟେଷ୍ଟଟା ଆହୁରି ବଢ଼ି ଯାସି। ତ ଘରେ ଏନ୍ତା ଇ ହିସାବେ ଇ ପ୍ରୋସେସରେ ଘରେ ନିହାତି ଟ୍ରାଏ କରୁନ୍। ଆଉ କେନ୍ତା ଲାଗ୍ବା ଯେ କମେଣ୍ଟ ବକ୍ସରେ ଜଣାବେ। ଆଜିର ଭିଡିଓ ଭଲ ଲାଗଲା ବେଲେ ଭିଡିଓକେ ଲାଇକ୍ କରବେ, ସେୟାର କରବେ ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ଆମର ଚ୍ୟାନେଲକେ ସବସ୍କ୍ରାଇବ୍ କରବେ। Thank you.